ପିଲାମାନେ, ଆଜି ଆମେ ବର୍ଗମୂଳ ନିର୍ଣ୍ଣୟ କରବାର ପ୍ରୋସେସଟା, କେନ୍ତା କରି ବର୍ଗମୂଳ ନିର୍ଣ୍ଣୟ କରାହେସି ଯେ ପଢ଼ମା। ପହଲା ଦୁଇଟା ତିନିଟା ତାର ଆଗର କ୍ଲାସରେ ଆମେ ପଢ଼ିଥିଲା ଉତ୍ପାଦକ ନିର୍ଣ୍ଣୟ ପ୍ରଣାଳୀରେ ବର୍ଗମୂଳ କେନ୍ତା ନିର୍ଣ୍ଣୟ କରାହେସି। ଇହାଦେ ଆମେ ପଢ଼ମା ଭାଗକ୍ରିୟା ପ୍ରଣାଳୀରେ ବର୍ଗମୂଳ କେନ୍ତା କରି ନିର୍ଣ୍ଣୟ କରାହେସି। ମନେ କରାଯାଉ ଅଛେ ଗୁଟେ ସଂଖ୍ୟାଟେ, କେତେ ନେମା କହ? ଛୋଟଟା ଗୁଟେ ନେମା ଉତ୍ପାଦକ ନିର୍ଣ୍ଣୟ ବାଲା କି ବଡ଼ଟା ଏଟ୍ ଏ ଟାଇମ୍ ନେମା? ଛୋଟଟା ଗୁଟେ ନଉ। ହଁ କି ନାଇଁ କହବ ବୋଇଲେ କେନ୍ ହବ? ଛୋଟଟା ନେମା। ଛୋଟଟା ଯଦି ନେମା ବୋଇଲେ ଏଠାନେ ମନେ କରାଯାଉ ଅଛେ, କାଲକା ଦେଇଥିଲି ନାଇଁ କେତେଟା ନମ୍ବର? ହେ କି ନାଇଁ? 289 ମନେ କରାଯାଉ ଅଛେ। କେତେ ଅଛେ? 289, 289, 289। କେତେଟା ଅଙ୍କ ଅଛେ? ତିନିଟା। ଠିକ୍ ଅଛି ତ? ତିନିଟା ଅଙ୍କ ଅଛେ ବୋଇଲେ ଆମେ ଯୁଡ଼ି ବନାମା ପହଲା। ଏଠାନେ କେତେ? ଦୁଇଟା ଅଙ୍କ ଗୁଟେ ଯୁଡ଼ି, ଫେର୍ ଗୁଟେ ଶୂନଟେ ବସେଇକରି ଫେର୍ ଗୁଟେ ଯୁଡ଼ି। ହେଲା, ତିନିଟା ଅଙ୍କ ଯଦି ଥିବା ଆମେ ଦୁଇଟା ଯୁଡ଼ି ବନମା। ଆଉ ତାର ବର୍ଗମୂଳଟା କେତେଟା ଅଙ୍କ ହେବା? ଦୁଇଟା ଅଙ୍କ ହେଇଥିବା। କେନ୍ତା କରି ବାହାର କରାମା? ଏଟା ପହଲା ଯୁଡ଼ି ବନେଇ ହେଲା, ଦୁଇଟା ଯୁଡ଼ି ହେଲା କି ନି? ତାରପରେ ଏଠାନେ ଯେନ୍ ସଂଖ୍ୟା ଏଠାନେ ବର୍ଗମୂଳ ବାହାର କରାଲା ବେଲକେ ଏନ୍ତା ନେଇ ପାର, ଲେଖି ପାରଲେ ବି ଚଲବା କିମ୍ବା ଇଆଡୁ କାଟ ଦେଲେ ବି ଚଲବା। ହେଲା କି ନି? ଏନ୍ତା ନେଇଥାଉଁ ଗୁଟେ ଆମେ। ବୋଇଲେ କେତେ ନେମା ଏଠାନେ? 1 ନେମା। କେତେ? 1। 1 ଯେନ୍ ସଂଖ୍ୟା ନେମା, 1 ଯଦି ନେଇଛୁଁ ବୋଇଲେ 1 ଥି ଗୁଣନ କରମା। ଯେନ୍ତା ହରଣ କଲା ବେଲକେ 1 ଦୁଣେ 2 କରସୁଁ, ହେନ୍ତା ନାଇଁ। 1 ନେଲେ 1 ଥି ଗୁଣନ କରମା। ବୋଇଲେ 1 କେ 1, 1 କେ 1, ହେ କି ନି? ଏଠାନେ 1, 2ରୁ 1 ଗଲା କେତେ ହେବା? 1। 2ରୁ 1 ଗଲା 1। ଆମେ ହରଣ କଲା ବେଲେ କାଣା କରସୁଁ? ଗୁଟେ ସଂଖ୍ୟାକେ ଉହ୍ଲାସୁଁ। ଉହ୍ଲାସୁଁ କି ନି? ହରଣ ଯେତେବେଲେ କରସୁଁ, ଆମେ ଗୁଟେ ଅଙ୍କ ଉହ୍ଲାସୁଁ। କିନ୍ତୁ ଯେତେବେଲେ ଆମେ ବର୍ଗମୂଳ ବାହାର କରମା, ଦୁହି ଅଙ୍କକେ ଉହ୍ଲାମା, 8 ଆଉ 9, 8 ଆଉ 9। ତାପରେ 1ର ଡବଲ, 1ର ଡବଲ କେତେ? 2। 1ର ଡବଲ 2, ହେ କି ନି? 2 ଅଛେ ଏଠାନେ। ତାପରେ ଏଠାନେ 2 ଅଛେ, ଯେନ୍ ସଂଖ୍ୟା ନେବ, ଏଠାନେ 2 ଥି ଡାଇରେକ୍ଟ ହରଣ ନାଇଁ କରି, ଇନ ଆମେ ଅଙ୍କଟେ ନେମା। ଯେନ୍ ଅଙ୍କ ନେମା, ସେଥି ଫେର୍ ଗୁଣନ କରମା ସେଟାକେ। ଯଦି 3 ନେଲା, 6 ଯଦି ନେଲା କି 7 ନଉ, କେତେ? 7। 7 ନେଲେ କାଣା କରମା? 7 ଥି ଗୁଣନ କରମା। 7 ସତା କେତେ ହେବା? 49। 7 ସତା କେତେ? 49। 4 ହେଲା, 7 ଦୁଣେ 14 ଆଉ 4, 18। କେତେ ହେଲା? 189। ଇନ ଯଦି 7 ନେଲା ବେଲେ ଇନ କେତେ ନେମା? 7। ହେଲା, 27 ସତା କେତେ? 189, 189। ବୋଇଲେ ଏଠାନେ ଭାଗଶେଷ ହେଲା 0। ବୋଇଲେ ଆମେ ବାହାର କରି ପାରମା 289ର ବର୍ଗମୂଳ, 289ର ବର୍ଗମୂଳ। 289ର ବର୍ଗମୂଳ କେତେ ହେବା? 17 ହେବା, 17। କେତେ? 17। ଆଉ ଗୁଟେ ନେଇକରି, ଆଉ ତାର ବଡ଼ଟା ଗୁଟେ ନେଇକରି ବାହାର କରି ଦେଖମା ଆମେ। ଏଠାନେ ଗୁଟେ ଅଛେ 1296 ଗୁଟେ ଅଛେ। କେତେ? 1296। ଟିକେ ବଡ଼ଟା ଏଠାନ। 1296। 1296 ନେଇକରି ବାହାର କରମା। କେତେଟା ଅଙ୍କ ଅଛେ? ଚାରଟା। ଚାରଟା ଅଙ୍କ ଅଛେ କି ନାଇଁ? ଚାରଟା ଅଙ୍କ ଯଦି ଅଛେ ବୋଇଲେ ଯେତେବେଲେ ବର୍ଗମୂଳ ବାହାର କରମା, ଯୁଡ଼ି ବନାମା ପହଲା, ବୋଇଲେ ପହଲା ଦୁଇଟା ଅଙ୍କକେ ନେଇକରି ଗୁଟେ ଯୁଡ଼ି। ହେଲା କି ନାଇଁ? ପହଲା ଦୁଇଟା ଅଙ୍କକେ ନେଇକରି ଗୁଟେ ଯୁଡ଼ି, ତାପରେ ନେକ୍ସଟ ଦୁଇଟା ଅଙ୍କକେ ନେଇକରି ଗୁଟେ ଯୁଡ଼ି, ହେ କି ନାଇଁ? ତାପରେ ଆମେ ହରଣ ଚିହ୍ନ ଦେସୁଁ ଯେନ୍ତା ଦେମା, ହେ କି ନାଇଁ? ତାପରେ କାଣା କରମା? ଏଟା ଯେନ୍ ସଂଖ୍ୟା ନେମା ସେଥି ଗୁଣନ କରମା। ଯଦି ହରଣ କଲା ବେଲକେ 2 ତିରି 3 ଚାଉ 12 କି 4 ଚାଉ 16 କରୁଥିଲା କି ନାଇଁ? ଏଠାନେ ବର୍ଗମୂଳ ନିର୍ଣ୍ଣୟ କଲା ବେଲେ ଏଠାନେ କେତେ ଲେଖବ ଯେ ସେଟା ନାଇଁ ଦେଇଛେ। ହରଣ କଲା ବେଲେ ଭାଜକ ସଂଖ୍ୟା ଦେଇଛେ କି ନାଇଁ? କିନ୍ତୁ ବର୍ଗମୂଳ ନିର୍ଣ୍ଣୟ କଲା ବେଲେ କାଣା କରମା? ଯେନ୍ ସଂଖ୍ୟା ନେମା, ଯଦି 3 ନେଲା, 3 ତିରି 9 ଲେଖମା। 4 ନେଲେ 4 ଚାଉ 16। ବେଲେ 4 ଯଦି ନେମା ବେଲେ 4 ଚାଉ 16 ଯହ ହେଇଯିବା କି ନାଇଁ? ବେଲେ କେତେ ନେମା ଆମେ? 3 ତିରି 9, 3 ତିରି 9। 12ରୁ 9 ଗଲା କେତେ? 3। 12ରୁ 9 ଗଲା 3। ହେଲା କି ନି? ତାପରେ ଆମେ ହରଣ କଲା ବେଲେ ଗୁଟେ ଅଙ୍କ ଉହ୍ଲାସୁଁ, କିନ୍ତୁ ବର୍ଗମୂଳ ନିର୍ଣ୍ଣୟ କଲା ବେଲେ କେତେଟା? ଦୁଇଟା ଅଙ୍କ ଉହ୍ଲାମା, 9 ଆଉ 6, 9 ଆଉ 6। 3ର ଡବଲ କେତେ ହେବା? 3ର ଡବଲ କେତେ? 3ର ଡବଲ 6। ବୋଇଲେ ଇନ ଲେଖମା 6। ହେଲା କି ନି? 6 ଲେଖଲା। ତାପରେ ଡାଇରେକ୍ଟ ହରଣ ନି କରୁ, କାଣା କରମା? 6 ସାଙ୍ଗେ ଯେ କୌଣସି ଗୁଟେ ସଂଖ୍ୟାଟେ ନେଇକିରି ଗୁଣନ ଲେଖମା, ତାର ସାଙ୍ଗେ ତାର ସାଙ୍ଗେ ଗୁଣନ କରିଥିମା। ଏକ ଯଦି ଏଠାନେ 5 ନେଲା, ମନେ କରାଯାଉ 5 ନେଲା, ପହେଲା 5 ପଞ୍ଚା କେତେ? 25, ହାତେ ରଖଲା 2, 5 30 ଆଉ 2 32, କେତେ ହଉଛେ? 325, ଇଟା ଅଛେ 396। ହରଣ ହେବା କେଁ? ଭାଗଶେଷ 0 ହଉଛେ କେଁ? ନାଇଁ ହେବାର। ବୋଇଲେ ଇଟା 5 ନାଇଁ ନେଇକରି ଆଉ ଗୁଟେ ସଂଖ୍ୟା ନେଇ ଦେଖମା ଆମେ 6, ଆଉ ଗୁଟେ ସଂଖ୍ୟା ନେଇ ଦେଖମା 6। ହେ କି ନାଇଁ? 6 ନେଲା ବୋଇଲେ 6 ଥି ଗୁଣନ କରମା, 636, 636, ହାତେ ରଖଲା 3, 6 36, 36 ଆଉ 3 39, 396, 396। କେତେ ନେଲା? 6। ଇନ ବି ହେବା 6, ଇନ ହେବା 396। କେତେ? 396। ଭାଗଶେଷ କେତେ ହେବା? 0। ଇହାଦେ ବୁଝି ହେଲା? ହଁ କି ନାଇଁ? ହଁ। ବୋଇଲେ ଇଟା ନ ଆଉ ଗୁଟେ ବଡ଼ଟା କରମା କି ଏତ୍କି ବୁଝବ? ଆଉ ଗୁଟେ ବଡ଼ଟା, ଠିକ ଅଛେ। ଆଉ ଗୁଟେ ବଡ଼ଟା ଏଠାନେ ଦେଖୁ। ଏଠାନେ ଅଛେ 18 ଅଣା, କେତେ? 93,025, 93,025। 93,000 କେତେ? 25। ଏଟା ବଡ଼ ସଂଖ୍ୟା, ପାଞ୍ଚ ଅଙ୍କ ବିଶିଷ୍ଟ ସଂଖ୍ୟା ହେ କି ନି? ଇତାର ବର୍ଗମୂଳ ଗୁଟେ ବାହାର କରି ଦେଖମା। କେନ୍ ପ୍ରଣାଳୀରେ? ଭାଗ କ୍ରିୟା ପ୍ରଣାଳୀ। ଇ ଗୁଟେ ବୁଝେଇ ସାରିଲା ପରେ ତମକେ ତିନଟା ଦିଆ ହେବା, ତମେ ବି କରବ, ହେବା କି ନି? ଏଠାନେ ପହଲା ଯୁଡ଼ି ବନାବା, ପହଲା ଦୁଇଟା ଅଙ୍କକେ ଗୁଟେ ଯୁଡ଼ି, ଫେର୍ ଦୁଇଟା ଅଙ୍କକେ ଗୁଟେ ଯୁଡ଼ି, ଫେର୍ ଗୁଟେ ଇନ ଶୂନ ଲେଖିକିରି ଫେର୍ ଗୁଟେ ଯୁଡ଼ି। ବୋଇଲେ ଇତାର ବର୍ଗମୂଳ କେତେଟା ଅଙ୍କ ବାଲା ହେବା? ତିନଟା ଅଙ୍କ। କେତେଟା ଅଙ୍କ? ତିନଟା ଅଙ୍କ। ହେଲା, କେନ୍ତା କରମା? ପହଲା ହରଣ ଚିହ୍ନ ଏଇ ପ୍ରକାରେ ଲେଖଲେ ବି ଚଲବା। କେତେ ନେମା? ଏଠାନେ 9 ଅଛେ, 3 ଥି 9 ଗୁଣ, 3 ତିରି 9 ହେସି, ବୋଇଲେ ଚିନ୍ତା କରବା ନା ନ, ଆମେ କେତେ ନେମା? 3 ତିରି କେତେ? 3 ତିରି 9। ହେଲା କି ନି? 9ରୁ 9 ଗଲା 0। 0 ନି ଲେଖଲେ ବି ଚଲବା। ଡାଇରେକ୍ଟ ଏଟ୍ ଏ ଟାଇମ୍ କାଣା କରମା ଆମେ? ହରଣ ବେଲକେ ଗୁଟେ ଓହ୍ଲାସୁଁ, କିନ୍ତୁ ବର୍ଗମୂଳ ବେଲକେ ଏଟ୍ ଏ ଟାଇମ୍ ଦୁଇଟା ଓହ୍ଲାମା। ବୋଇଲେ କେତେ ଓହ୍ଲାମା ଏକେବାରେ କେ? 30। କେତେ? 30। 3ର ଡବଲ କେତେ ହେଇଯିବା? 3ର ଡବଲ 6। ଇନ 6 ଅଛେ। ଏଠାନେ ଯଦି 1 ନେଲେ ବି 61 ହେବା, 30 ନୁ ଜହ ହେଇଯିବା। ହେବା କି ନି? ବୋଇଲେ କେତେ ନେମା? 1 ନି ନେଇକରି ନେମା 0। କେତେ? 0। 60 ଥି 0 ନେଲା, 0 ଥି ଗୁଣନ କରମା, 60 ଶୂନ କେତେ ହେବା? 0। ବୋଇଲେ ଇନ ନେମା 0। ଇନ ନେମା 0। ଇନ କେତେ ହେବା? 0। 30ରୁ 0 ଗଲା 30। 30ରୁ 0 ଗଲା କେତେ? 30। ତାପରେ ଓହ୍ଲାଲା 25। 25। ଏଟ୍ ଏ ଟାଇମ୍ ଦୁଇଟା ଓହ୍ଲାଲା। ତାପରେ କାଣା କରମା? 30ର ଡବଲ, 30ର ଡବଲ, 30ର ଡବଲ କେତେ? 60। 30ର ଡବଲ 60। 60, ଇନ 60 ଅଛେ, ଯେନ୍ ଫେର୍ ଗୁଟେ ଅଙ୍କ ନେସୁଁ, ନେମା କି ନି? ବୋଇଲେ ଇନ କେତେ ନେମା? 5 ନୁ ମନେ କରାଯାଉ, ଇନ ବି ନେମା 5। ବୋଇଲେ 5 ପଞ୍ଚା 25, 5 ପଞ୍ଚା 25, ହାତେ ରଖଲା 2, 5 ଶୂନେ 0 ଆଉ 2, 5 ଶୂନ 30, 5 ଶୂନ 30। ବୋଇଲେ କେତେ ହେବା? 3025। କେତେ ନେଲା? 5। ଇନ ହେବା 5, ଇଆଡ଼େ 3025। ଭାଗଶେଷ 0। ଭାଗଶେଷ କେତେ? 0। ହେ କି ନି? ବୋଇଲେ ଏଠାନେ କେତେ? 93,025ର ବର୍ଗମୂଳ, 25ର ବର୍ଗମୂଳ କେତେ ହେବା? 305, 305। ବୁଝି ହେଲା? ଧନ୍ୟବାଦ। ମନ କରି।